Welcome to channel Perfect Study Centre, Angul. ମୁଁ ପୁଣି ଏକ ଭିଡ଼ିଓ ନେଇ ଆସୁଛି। ଏହି ଭିଡ଼ିଓଟି ମଧ୍ୟ ଆମର 10ମ କ୍ଲାସ୍ ଗଣିତ ସମ୍ପର୍କିତ। 10ମ କ୍ଲାସ୍ ଗଣିତ ବହିର ସ୍ଥାନାଙ୍କ ଜ୍ୟାମିତି ବିଷୟଟିର ଆମେ ପ୍ରଶ୍ନ ଗୁଡ଼ିକ ସମାଧାନ କରୁଛେ। 1 ନମ୍ବର, 2 ନମ୍ବର, 3 ନମ୍ବର ପ୍ରଶ୍ନ ଆମେ ସମାଧାନ କରିସାରିଛେ ପୂର୍ବ ଭିଡ଼ିଓରେ। ବର୍ତ୍ତମାନ ଆଜି ଆମେ ଏଇ ଭିଡ଼ିଓରେ 4 ନମ୍ବର ପ୍ରଶ୍ନଠୁ ଆମେ ସମାଧାନ କରିବା। ଅନୁଶୀଳନୀ 6Aର 4 ନମ୍ବର। ଅନୁଶୀଳନୀ 6Aର 4 ନମ୍ବର କୋଶ୍ଚିନ୍ କ'ଣ କହୁଛି? ଦର୍ଶାଅ ଯେ ନିମ୍ନୋକ୍ତ ଶୀର୍ଷବିନ୍ଦୁ ବିଶିଷ୍ଟ ABC ତ୍ରିଭୁଜମାନ ସମଦ୍ୱିବାହୁ। ତା ଅର୍ଥ ଗୋଟେ ତ୍ରିଭୁଜର ଶୀର୍ଷବିନ୍ଦୁ ଗୁଡ଼ିକ ସବୁ ଦେଇଛି। ତ୍ରିଭୁଜ ABCର A ବିନ୍ଦୁର ସ୍ଥାନାଙ୍କ, B ବିନ୍ଦୁର ସ୍ଥାନାଙ୍କ, C ବିନ୍ଦୁର ସ୍ଥାନାଙ୍କ ଦେଇଛି। ଆମେ ସ୍ଥାନାଙ୍କ ଜ୍ୟାମିତି ସାହାଯ୍ୟରେ ପ୍ରମାଣ କରିବା ଯେ ତ୍ରିଭୁଜ ABCଟି ସମଦ୍ୱିବାହୁ ତ୍ରିଭୁଜ ଅଟେ। ତାହେଲେ ପ୍ରଥମ କୋଶ୍ଚିନ୍ Bଟା ଦେଇଛି, A ର ସ୍ଥାନାଙ୍କ ଦେଇଛି 8, 2, B ର ସ୍ଥାନାଙ୍କ ଦେଇଛି 5, -3, C ର ସ୍ଥାନାଙ୍କ ଦେଇଛି 0, 0। ଆମେ ପ୍ରମାଣ କରିବା ତ୍ରିଭୁଜ ABCD ସମଦ୍ୱିବାହୁ। ତାହେଲେ ଆମେ ପ୍ରଥମେ ବାହୁ ଗୁଡ଼ିକ ସବୁ ବାହାର କରିବା। ବାହୁ ଗୁଡ଼ିକ ବାହାର କରିବାକୁ ହେଲେ ଆମେ AB, ଆମେ ଜାଣିଛେ AB ର ସ୍ଥାନାଙ୍କ ଜ୍ୟାମିତି ସୂତ୍ର ହେଲା x1 minus x2 ର ସ୍କୋୟାର ପ୍ଲସ୍ y1 minus y2 ର ସ୍କୋୟାରର ରୁଟ୍ ଓଭର। ଯଦି ଆମେ AB square ବାହାର କରିବା, ତାହେଲେ ଏଇ ରୁଟ୍ ଓଭରଟା ରହିବ ନାହିଁ। ଆମେ AB square ବାହାର କରି ରୁଟ୍ ଓଭର କାଟିଦେବା। x1 minus x2 ର ସ୍କୋୟାର ପ୍ଲସ୍ y1 minus y2 ର ସ୍କୋୟାର ଖାଲି ରହିଲା, ରୁଟ୍ ଓଭର ଉଠିଯିବ। କାରଣ AB ର ଥିଲାବେଳେ ଆମେ ରୁଟ୍ ଓଭର ରହୁଥିଲା। ଯଦି AB square କଲା, ତାହେଲେ ଏଟା ରୁଟ୍ ଓଭର ଉଠିଯିବ। ତା ଅର୍ଥ ଏଟା ବର୍ଗମୂଳ ଥିଲା, ଏପଟେ କ'ଣ ହେଇଗଲା? ବର୍ଗ। ତାହେଲେ AB square ଆମେ ବାହାର କରିବା। AB square ହେଲେ A ର ସ୍ଥାନାଙ୍କ 8, 2, B ର ସ୍ଥାନାଙ୍କ -5, -3। ତାହେଲେ ଆମେ 8 ମାଇନସ୍ 5 ର ସ୍କୋୟାର ପ୍ଲସ୍ ସେମିତି 2ରୁ କେତେ ଘଟାଯିବ? -3, 2 ମାଇନସ୍ -3 ର ସ୍କୋୟାର। 8ରୁ 5 ଗଲେ କେତେ ଆମର ହେଲା? 3 ର ସ୍କୋୟାର ବା 3 ର ସ୍କୋୟାର। ତାପରେ ଏଟା 2 ମାଇନସ୍ -3 ପ୍ଲସ୍ ହେଇଯିବ, 2 ପ୍ଲସ୍ 3 ର ସ୍କୋୟାର। ତାହେଲେ 3 ର ସ୍କୋୟାର 9। ଏଟା କେତେ? 2 3 କେତେ? 5 ର ସ୍କୋୟାର। 5 ର ସ୍କୋୟାର କେତେ ହବ? 25। 3 2 5, 5 ର ସ୍କୋୟାର 25। 25 ର 9 ମିଶିଲେ କେତେ ହେଲା? 34। ତାହେଲେ AB square ବାହାରିଲା 34। ସେମିତି ବାହାର କରିବା ଆମେ କ'ଣ? BC square. BC, B କେତେ ହେଲା? 5 ମାଇନସ୍ 0 ର ସ୍କୋୟାର ପ୍ଲସ୍ -3 ମାଇନସ୍ 0 ର ସ୍କୋୟାର। ତାହେଲେ 5ରୁ 0 ଗଲେ କେତେ ହେଇଯିବ? 5, 5 ର ସ୍କୋୟାର ପ୍ଲସ୍ -3ରୁ 0 ଗଲେ -3 ର ସ୍କୋୟାର। ତାହେଲେ 5 ର ସ୍କୋୟାର କେତେ ହେଲା? 25, ତାପରେ 25, ତାପରେ ଏଟା କେତେ ହେଲା? -3 ର ହେଲା 9। କେତେ ହେଲା? 34। ତାପରେ ଆମେ କାହାର ବାହାର କରିବା? CA square. ବର୍ତ୍ତମାନ ବାହାର କରିବା CA square. CA square ହେଲା 0 ମାଇନସ୍ 8 ର ସ୍କୋୟାର ପ୍ଲସ୍ 0 ମାଇନସ୍ 2 ର ସ୍କୋୟାର। 0 ରେ ଗଲେ ମାଇନସ୍ 6 ର ସ୍କୋୟାର, ନା, 0 ରେ ଗଲେ କେତେ? ମାଇନସ୍ 8 ର ସ୍କୋୟାର। ଏଟା 0 ରୁ ଗଲେ ମାଇନସ୍ 2 ର ସ୍କୋୟାର। ତାହେଲେ ମାଇନସ୍ 8 ର ସ୍କୋୟାର କେତେ ହେଇଗଲା? 64। ମାଇନସ୍ 2 ର ସ୍କୋୟାର ହେଲା କେତେ? 4। ହେଲା କେତେ? 68। ତାହେଲେ ଆମର ଦେଖିବା ଯେ AB square ବାହାରିଲା 34, BC square ବାହାରିଲା 34, CA square ବାହାରିଲା 68। ଆମେ ଦେଖିବା ଦିଟା ବାହୁ ସମାନ ହେଲେ ଆମେ ତାକୁ ସମଦ୍ୱିବାହୁ ତ୍ରିଭୁଜ କହିବା। ତାହେଲେ ବର୍ତ୍ତମାନ ଆମେ AB square, ଏଠି BC square ସମାନ ଅଛି, ତାହେଲେ AB square is equal to BC square। କାହିଁକି AB square ଅଛି 34, BC square ବି କେତେ? 34। ଯଦି AB square BC square ଯଦି ସମାନ ହେଲା, ତାହେଲେ imply that AB is equal to BC। ତାହେଲେ AB BC ସହିତ ସମାନ। ତାହେଲେ ତ୍ରିଭୁଜ ABC ର ଯଦି ଦିଟା ବାହୁ ସମାନ ହେଲା, ଆମେ ଲେଖିପାରିବା ଅତଏବ ABC ଏକ ସମଦ୍ୱିବାହୁ ତ୍ରିଭୁଜ। ABC ଏକ ସମଦ୍ୱିବାହୁ, ABC ଏକ ସମଦ୍ୱିବାହୁ ତ୍ରିଭୁଜ। ତାହେଲେ ଆମେ ବର୍ତ୍ତମାନ ପ୍ରମାଣ କରିଦେଲେ ଯେ ତ୍ରିଭୁଜ ABC ଏକ ସମଦ୍ୱିବାହୁ ତ୍ରିଭୁଜ। ତାହେଲେ ପ୍ରଥମ କ୍ୱେଶ୍ଚିନ୍‌ର ଆନ୍ସର ବର୍ତ୍ତମାନ ଆମେ ପାଇଗଲେ। ବର୍ତ୍ତମାନ ଆମେ କ'ଣ କରିବା? ଦ୍ୱିତୀୟ କ୍ୱେଶ୍ଚିନ୍ ସେମିତି ବାହାର କରିବା। ଦ୍ୱିତୀୟ କ୍ୱେଶ୍ଚିନ୍ ବାହାର କରିବାକୁ ହେଲେ ଆମକୁ ଦ୍ୱିତୀୟ କ୍ୱେଶ୍ଚିନ୍‌ର ସେମିତି ସ୍ଥାନାଙ୍କ ଗୁଡ଼ିକ ନେଇକି ଆମେ ବାହାର କରିବା। ତାହେଲେ ଦ୍ୱିତୀୟ କ୍ୱେଶ୍ଚିନ୍ ଆମେ ବାହାର କରିବା ବର୍ତ୍ତମାନ। ତାହେଲେ ଦ୍ୱିତୀୟ କ୍ୱେଶ୍ଚିନ୍‌ଟି କ'ଣ ଦେଇଛି? A ର ସ୍ଥାନାଙ୍କ ଦେଇଛି 0, 6, B ର ସ୍ଥାନାଙ୍କ ଦେଇଛି -5, 3, C ର ସ୍ଥାନାଙ୍କ ଦେଇଛି 3, 1। ତାହେଲେ ଏମିତି ଆମେ AB square ବାହାର କରିବା। AB square ହେଲେ କ'ଣ ହବ? 0 ମାଇନସ୍ ମାଇନସ୍ 5 ର ସ୍କୋୟାର ପ୍ଲସ୍ ଏଟା କେତେ? 6 ମାଇନସ୍ 3 ର ସ୍କୋୟାର। ଜାଣିପାରୁଛ ତ? A ର ହେଲା 0, 6, B ର ସ୍ଥାନ ଥିଲା -5, 3। ତାହେଲେ 0 ରୁ ଫେଡ଼ା ହେଲା -5, 6 ରୁ ଫେଡ଼ା ହେଲା କେତେ? 3। ତାହେଲେ 0 ରୁ ମାଇନସ୍ ମାଇନସ୍ 5 ମାନେ କ'ଣ ହେଲା? ପ୍ଲସ୍ 5 ର ସ୍କୋୟାର, 6 ରୁ 3 ଗଲେ 3 ର ସ୍କୋୟାର। 5 ର ସ୍କୋୟାର କେତେ ହେଲା? 25, 3 ର ସ୍କୋୟାର ହେଲା କେତେ? 9, ଏଟା ହେଲା କେତେ? 34। ସେମିତି BC square. ତାହେଲେ BC square ବାହାର କରିବା। BC square ବାହାର କଲେ ଆମର କ'ଣ ହେଲା? ସେମିତି -5, 3, ଏଟା କେତେ? 3, 1। -5 ମାଇନସ୍ 3 ର ସ୍କୋୟାର ପ୍ଲସ୍ 3 ମାଇନସ୍ 1 ର ସ୍କୋୟାର। ତାହେଲେ -5 ମାଇନସ୍ 3 କେତେ ହବ? ମାଇନସ୍ 8 ର ସ୍କୋୟାର, 3 ମାଇନସ୍ 1 ହେଲେ କେତେ? 2 ର ସ୍କୋୟାର। ତାହେଲେ ମାଇନସ୍ 8 ର ସ୍କୋୟାର କେତେ ହେଇଗଲା? 64। ଏଟା 2 ର ସ୍କୋୟାର କେତେ ହେଲା? 4। ତାହେଲେ କେତେ ହେଲା? 68। ତାହେଲେ ଆମେ କ'ଣ ବାହାର କରିବା ତାପରେ? CA square. ତାହେଲେ CA କେତେ? 3 ମାଇନସ୍ 0 ର ସ୍କୋୟାର ପ୍ଲସ୍ 1 ମାଇନସ୍ 6 ର ସ୍କୋୟାର। କାରଣ 3 ର ସ୍ଥାନ ହେଉଛି 3, 1, ଆଉ ତାପରେ A ର ସ୍ଥାନ ହେଉଛି କେତେ? 0, 6। ତାହେଲେ 3 ରୁ 0 ମାଇନସ୍ ହେଲା, 1 ରୁ କେତେ? ମାଇନସ୍ 6। 3 ରୁ 0 ଗଲେ କେତେ? 3 ର ସ୍କୋୟାର, 1 ମାଇନସ୍ 6, ତାହେଲେ ମାଇନସ୍ 5 ର ସ୍କୋୟାର। 3 ର ସ୍କୋୟାର ହେଲା 9, ମାଇନସ୍ 5 ର ସ୍କୋୟାର ହେଲା କେତେ? 25। କେତେ ହେଇଗଲା? 34। ଏଟା ମଧ୍ୟ ଆମେ ଦେଖିଲେ AB square ସାଙ୍ଗରେ CA square କ'ଣ ହଉଛି? ସମାନ ହଉଛି। ତାହେଲେ AB square ଲେଖିପାରିବା, AB square is equal to CA square. ତାର ଇମ୍ପ୍ଲାଏ ତାକୁ ଆମେ କ'ଣ ଲେଖିପାରିବା? AB is equal to CA, ବା ଆମେ AC ଲେଖିପାରିବା। AB is equal to AC ବା CA ଯାହା ଲେଖିଲେ ଚଳିବ। ତାହେଲେ AB is equal to CA, ତାହେଲେ ଦିଟା ବାହୁ କ'ଣ ହେଲା? ଏଇ ତ୍ରିଭୁଜର ମଧ୍ୟ ସମାନ ହେଲା। ତାହେଲେ ବର୍ତ୍ତମାନ ଆମେ ଲେଖିପାରିବା ଏଇ ତ୍ରିଭୁଜଟି ମଧ୍ୟ କ'ଣ? ସମଦ୍ୱିବାହୁ। ଅତଏବ ABC ତ୍ରିଭୁଜଟି ସମଦ୍ୱିବାହୁ। ବର୍ତ୍ତମାନ ଆମେ ଦୁଇଟି କ୍ୱେଶ୍ଚିନ୍ ସମାଧାନ କଲେ, B1, B2, ଦିଟା କ୍ୱେଶ୍ଚିନ୍ ମଧ୍ୟ ଆମେ ପ୍ରମାଣ କଲେ ଯେ ତ୍ରିଭୁଜ ABCD କ'ଣ? ସମଦ୍ୱିବାହୁ ଅଟେ। ସେମିତି ଆମେ ତୃତୀୟ ନମ୍ବର କ୍ୱେଶ୍ଚିନ୍‌କୁ ଯିବା। ତାହେଲେ ତୃତୀୟ ନମ୍ବର କ୍ୱେଶ୍ଚିନ୍ ଦେଇଛି, A ର ସ୍ଥାନାଙ୍କ 8, 9, B ର ସ୍ଥାନାଙ୍କ -6, 1, C ର ସ୍ଥାନାଙ୍କ 0, -5। ସେମିତି ଆମେ ବାହାର କରିବା AB square. ତାହେଲେ AB square ହେଲେ କେତେ ହବ ଆମର? 8 ମାଇନସ୍ -6 ର ସ୍କୋୟାର। 8 ମାଇନସ୍ -6 ର ସ୍କୋୟାର ପ୍ଲସ୍ ଆରଟା ହଉଛି ଆମର 9 ମାଇନସ୍ 1 ର ସ୍କୋୟାର। ତାହେଲେ 8 ମାଇନସ୍ -6 ମାନେ କ'ଣ? 8 ପ୍ଲସ୍ 6 ର ସ୍କୋୟାର ପ୍ଲସ୍ 9 ମାଇନସ୍ 1 ହେଲା 8 ର ସ୍କୋୟାର। ଏଟା କେତେ? 14 ର ସ୍କୋୟାର ହେଇଗଲା 8 6 14। ତାପରେ ଏଟା 8 ର ସ୍କୋୟାର, ତାହେଲେ 14 ର ସ୍କୋୟାର କେତେ ଆମର? 196। 8 ସ୍କୋୟାର କେତେ? 64। 6 4 10, 0 କଲା 1, 9 6 16, 2 କେତେ? 60। ତାପରେ ବର୍ତ୍ତମାନ ବାହାର କରିବା BC square. BC square ସେମିତି ହବ -6 ମାଇନସ୍ 0 ର ସ୍କୋୟାର ପ୍ଲସ୍ 1 ମାଇନସ୍ ମାଇନସ୍ 5 ର ସ୍କୋୟାର, 1 ମାଇନସ୍ ମାଇନସ୍ 5 ର ସ୍କୋୟାର। ତାହେଲେ ମାଇନସ୍ 6, 0 ହେଲେ କେତେ? ମାଇନସ୍ 6 ର ସ୍କୋୟାର ପ୍ଲସ୍ ଏଟା 1 ମାଇନସ୍ ମାଇନସ୍ 5 ହେଲେ କେତେ ହେଇଯିବ? 1 ପ୍ଲସ୍ 5 ର ସ୍କୋୟାର। ତାହେଲେ ମାଇନସ୍ 6 ର ସ୍କୋୟାର କେତେ ହେଲା? 36। ତାହେଲେ 1 ପ୍ଲସ୍ 5 ମାନେ କେତେ? 6। 6 ର ସ୍କୋୟାର ହେଲା କେତେ? 36। ତାହେଲେ କେତେ ହେଲା? 72। ତାହେଲେ BC square ବାହାରିଗଲା କେତେ? 72। ତାହେଲେ ବର୍ତ୍ତମାନ ବାହାର କରିବା CA square. CA ମାନେ କ'ଣ? 0 ମାଇନସ୍ 8 ର ସ୍କୋୟାର କାରଣ ସ୍ଥିର ସ୍ଥାନାଙ୍କ ଏଟା ଆମର 3 ନମ୍ବରଟା କରୁଛେ ନା, 0 ମାଇନସ୍ କେତେ? 8 ର ସ୍କୋୟାର ପ୍ଲସ୍ ମାଇନସ୍ 5 ମାଇନସ୍ 9 ର ସ୍କୋୟାର। ତାହେଲେ 0 ରୁ ଏଇଠି ଗଲେ କେତେ? ମାଇନସ୍ 8 ର ସ୍କୋୟାର ପ୍ଲସ୍ ମାଇନସ୍ 5 ମାଇନସ୍ 9, ମାଇନସ୍ 14 ର ସ୍କୋୟାର। ଏଟା କେତେ ହେଲା? 64, ଏଟା ହେଲା 196। ତାପରେ କେତେ ହେଇଗଲା? ଏଟା ହେଇଗଲା 260। ତାହେଲେ ଆମର କେତେ କାହା କାହା ସହିତ ସମାନ ହେଲା? ଦେଖନ୍ତୁ, AB square ଆଉ CA square କେତେ? 260, 260 ହେଲା। ତାହେଲେ ଦୁଇଟା ଯାକ ବାବୁ ଆମର ସମାନ ହେଇଯାଇଛି। AB square ଆମେ ଲେଖିପାରିବା is equal to CA square। ତାହେଲେ imply that AB is equal to AC ବା CA। ଅତଏବ ତ୍ରିଭୁଜ ABC ସମଦ୍ୱିବାହୁ। ମାନେ ତିନୋଟି କ୍ୱେଶ୍ଚିନ୍ ଆମେ ସମାଧାନ କଲେ, ତିନୋଟି କ୍ୱେଶ୍ଚିନ୍ ଆମେ ବିଟ୍ 1, ବିଟ୍ 2, ବିଟ୍ 3, ପ୍ରତ୍ୟେକ କ୍ଷେତ୍ରରେ ଆମେ ପ୍ରମାଣ କଲେ ଯେ ତ୍ରିଭୁଜ ABCD କ'ଣ? ସମଦ୍ୱିବାହୁ। ଆଉ ତିନୋଟି କ୍ୱେଶ୍ଚିନ୍ ଅଛି, ଆଉ ତିନୋଟି କ୍ୱେଶ୍ଚିନ୍ ମଧ୍ୟ ସେ ଉପାୟରେ ଆମେ ସମାଧାନ କରିବା। ବର୍ତ୍ତମାନ ଚତୁର୍ଥ ନମ୍ବର କ୍ୱେଶ୍ଚିନ୍ ଆମେ ଦେଖିବା। ଚତୁର୍ଥ ନମ୍ବର ଦେଇଛି A 7, 1, B 11, 4, C 4, -3। ତାହେଲେ ଆମେ ବାହାର କରିବା AB square. ତାହେଲେ AB square ଆମେ ବାହାର କଲେ, AB square ଆମେ କରିବା 7 ମାଇନସ୍ 11 ସ୍କୋୟାର ପ୍ଲସ୍ 1 ମାଇନସ୍ 4 ସ୍କୋୟାର। 7 ମାଇନସ୍ 11 କେତେ ହେଲା? ମାଇନସ୍ 4 ସ୍କୋୟାର। 1 ମାଇନସ୍ 4 ହେଲେ ମାଇନସ୍ 3 ସ୍କୋୟାର। ମାଇନସ୍ 4 ସ୍କୋୟାର କେତେ ହେଲା? 16, ମାଇନସ୍ 3 ସ୍କୋୟାର 9, ତାହେଲେ କେତେ ହେଲା? 25। ସେମିତି ଆମେ ବାହାର କରିବା BC square. BC ହେଲେ କେତେ? 11 ମାଇନସ୍ 4 ସ୍କୋୟାର, 4 minus minus 3 square, plus 4 minus minus 3 ର ସ୍କୋୟାର। 11 ଉପର ଗଲେ 7 ସ୍କୋୟାର, 4 ମାଇନସ୍ ମାଇନସ୍ 3, ତାହେଲେ 4 ପ୍ଲସ୍ 3 ର ସ୍କୋୟାର ହେଇଗଲା ଏଟା। ତାହେଲେ 7 ସ୍କୋୟାର ରହିଲା, ଏଟା ରହିଲା, ଇଏ 4 3 ମିଶିଲେ କେତେ? 7। ତାହେଲେ 7 ସ୍କୋୟାର 49, ଏଟା ବି କେତେ ହେଲା? 49। ତାହେଲେ କେତେ ହେଲା? 98। ସେମିତି ବାହାର କରିବା କ'ଣ? CA square. CA ଏମିତି କ'ଣ? 4 ମାଇନସ୍ 7 ର ସ୍କୋୟାର ପ୍ଲସ୍ ଏଟା ହେଉଛି ମାଇନସ୍ 3 ମାଇନସ୍ 1 ର ସ୍କୋୟାର, ମାଇନସ୍ 3 ମାଇନସ୍ 1 ର ସ୍କୋୟାର। 4 ରୁ 7 ଗଲେ କେତେ ହେଲା? ମାଇନସ୍ 3 ର ସ୍କୋୟାର। ଏଟା କେତେ? ମାଇନସ୍ 4 ର ସ୍କୋୟାର। ମାଇନସ୍ 3 ର ସ୍କୋୟାର କେତେ ହେଲା? 9, ମାଇନସ୍ 4 ଗଲା 16, କେତେ ହେଲା? 25। ତାହେଲେ ଆମେ ଦେଖିବା କିଏ କିଏ ସମାନ ହେଲେ, AB ସହିତ ଫେରେ CA କ'ଣ ହେଲା? ସମାନ ହେଲା। ତାହେଲେ AB square is equal to CA square। ତାହେଲେ imply that AB is equal to CA। ତାହେଲେ ବର୍ତ୍ତମାନ ଦୁଇଟା ବାହୁ ଆମର ସମାନ ହେଇଗଲା। ଅତଏବ ତ୍ରିଭୁଜ ABC ସମଦ୍ୱିବାହୁ। 4 ନମ୍ବର ଆମର ବିଟ୍ 4 କ୍ୱେଶ୍ଚିନ୍ ପାଇଗଲେ, ଆମେ ଆନ୍ସର ପାଇଗଲେ, ତ୍ରିଭୁଜ ABC ହେଲା ସମଦ୍ୱିବାହୁ। ସେମିତି ବର୍ତ୍ତମାନ ଆମେ 5 ନମ୍ବର କ୍ୱେଶ୍ଚିନ୍ କରିବା, V ଆଉ VI, ଏ ଦୁଇଟି ଆମେ ସମାଧାନ କରିବା। ତାହେଲେ V କ'ଣ ଦେଇଛି? 0, 0, B ର ଭ୍ୟାଲୁ ଦେଇଛି 4, 0, C ଦେଇଛି 0, -4। ତାହେଲେ ସେମିତି ଆମେ ଏଠି କ'ଣ ବାହାର କରିବା? AB square, 0 minus 4 square plus 0 minus 0 ର ସ୍କୋୟାର। ତାହେଲେ 0 ମାଇନସ୍ 4 ହେଲେ କେତେ ହେବ? ମାଇନସ୍ 4 ସ୍କୋୟାର ପ୍ଲସ୍ 0 ସ୍କୋୟାର ମାନେ 0 ସ୍କୋୟାର। ଆଉ ମାଇନସ୍ 4 ସ୍କୋୟାର କେତେ ହେଲା? 16 ପ୍ଲସ୍ 0, ତାହେଲେ କେତେ ହେଲା? 16। ସେମିତି BC ବାହାର କରିବା, 4 ମାଇନସ୍ 0 ର ସ୍କୋୟାର ପ୍ଲସ୍ 0 ମାଇନସ୍ ମାଇନସ୍ 4 ର ସ୍କୋୟାର, 0 ମାଇନସ୍ ମାଇନସ୍ 4 ର ସ୍କୋୟାର। ବୁଝିହେଉଛି ତ? ତାହେଲେ 4 ରୁ ଆମେ 0 ଗଲେ କେତେ? 4 ସ୍କୋୟାର ପ୍ଲସ୍ 0 ମାଇନସ୍ ମାଇନସ୍ 4, ତାହେଲେ କ'ଣ ହେଲା? ପ୍ଲସ୍ 4, ପ୍ଲସ୍ 4 ର ସ୍କୋୟାର। ଏଟା 16, ଏଟା ବି 16, ଟୋଟାଲ ହେଲା କେତେ? 32। ବର୍ତ୍ତମାନ ଆମର କରିବା କ'ଣ? CA square. ତାହେଲେ CA square ଆମେ କ'ଣ କରିବା? 0 ମାଇନସ୍ 0 square plus minus 4 minus 0 square. ତାହେଲେ 0 ମାଇନସ୍ 0 କେତେ? 0 ସ୍କୋୟାର ହେଲେ 0, ଏଟା -4 -0, -4 -4 ହେଲା କେତେ? 16। Is equal ଏଟା ବାହାରିଲା କେତେ? 16। ତାହେଲେ ଦେଖିଲା କେ କେ ସମାନ ହେଲା? AB ଆଉ CA। ଏଠି ମଧ୍ୟ AB CA ସହିତ କଣ ସମାନ? ତାହେଲେ AB square is equal to CA square। କାହିଁକି AB square ବାହାରିଛି 16, CA square ମଧ୍ୟ ବାହାରିଛି କେତେ? 16। ତାହେଲେ imply that AB is equal to CA। ତାହେଲେ ଏଠି ମଧ୍ୟ ଦୁଇଟା ବାହୁ କଣ ହେଲା? ସମାନ ହେଲା। ଅତଏବ ତ୍ରିଭୁଜ ABC ସମଦ୍ୱିବାହୁ। ତ୍ରିଭୁଜ ABC ସମଦ୍ୱିବାହୁ। ସେମିତି ଆମେ ଆଉ ଗୋଟିଏ କ୍ୱେଶ୍ଚିନ୍ ରହିଲା ଆମର, କୋଉ କ୍ୱେଶ୍ଚିନ୍ ଟି? VI, 6 number question ରହିଲା, ତାକୁ ବର୍ତ୍ତମାନ ଆମେ ସମାଧାନ କରିବା। ସେମିତି 6 ନମ୍ବର କ୍ୱେଶ୍ଚିନ୍ ଦେଇଛି, A ର ସ୍ଥାନାଙ୍କ 2, 2, B ର ସ୍ଥାନାଙ୍କ -2, 4, C ର ସ୍ଥାନାଙ୍କ ଦେଇଛି 2, 6। ତାହେଲେ ଆମେ ସେମିତି AB square ବାହାର କରିବା। AB square ହେଲେ କଣ ହବ କୁହ? 2, ଏଟା -2, 2 ମାଇନସ୍ -2 ର ସ୍କୋୟାର ପ୍ଲସ୍ ଏଟା 2 ମାଇନସ୍ 4 ସ୍କୋୟାର। ତାହେଲେ 2 ମାଇନସ୍ -2 ହେଲେ କେତେ ହେଇଯିବ? ପ୍ଲସ୍ 4, 2 ପ୍ଲସ୍ 2 ହେଇଯିବ ଏଟା। ତାହେଲେ 4 ର ସ୍କୋୟାର, ଏଟା 2 ମାଇନସ୍ 4 ମାନେ କଣ? -2 ର ସ୍କୋୟାର। ତାହେଲେ 4 ର ସ୍କୋୟାର ହେଇଗଲା କେତେ? 16, -2 ର ସ୍କୋୟାର ହେଇଗଲା 4, କେତେ ହେଇଗଲା? 20। ତାପରେ BC square, BC square ଏମିତି -2, -2 ର ସ୍କୋୟାର -2, ତାହେଲେ 2 ଗୁଣା ଯିବ, -2 ର ସ୍କୋୟାର ପ୍ଲସ୍ 4 ମାଇନସ୍ 6 ର ସ୍କୋୟାର। -2 -2 ହେଲେ -4 ର ସ୍କୋୟାର, 4 ମାଇନସ୍ 6 କଲେ -2 ର ସ୍କୋୟାର। -4 ସ୍କୋୟାର ହେଲା 16, 2 ର ସ୍କୋୟାର ହେଲା କେତେ? 4। ଇଏ ମଧ୍ୟ ବାହାରିଲା 20 ବାଇ 20 ବାହାରିଲା। ସେମିତି ବାହାର କରିବା ଆମେ କଣ? CA square. CA square ହେଲେ କେତେ ହବ? 2 ମାଇନସ୍ 2 ର ସ୍କୋୟାର ପ୍ଲସ୍ 6 ମାଇନସ୍ 2 ର ସ୍କୋୟାର, 6 ମାଇନସ୍ 2 ର ସ୍କୋୟାର। 2 ରୁ 2, 6 ରୁ କେତେ? 2। ତାହେଲେ 2 ରୁ 2 ଗଲେ କେତେ? 0 ର ସ୍କୋୟାର ପ୍ଲସ୍ 6 ରୁ 2 ଗଲେ 4 ର ସ୍କୋୟାର। 0 ସ୍କୋୟାର 0, 4 ସ୍କୋୟାର କେତେ ବାହାରିଲା? 16। ତାହେଲେ ଟୋଟାଲ ଏଟା ବାହାରିଲା କେତେ? 16। ତାହେଲେ ଏଟା ଦେଖିବା କୋଉଟା ସମାନ ହଉଛି କି ନାହିଁ? ହଁ, ଏଟା ଆମର AB ରେ BC ସମାନ ହେଇଯାଇଛି। AB square, BC square କଣ ସେମ୍। ତାହେଲେ ଲେଖିପାରିବା AB square is equal to BC square। ତାହେଲେ imply that AB is equal to BC ହେଲା। ତାହେଲେ ଦୁଇଟା ବାହୁ ସମାନ ହେଲା। ଅତଏବ ତ୍ରିଭୁଜ ABC ସମଦ୍ୱିବାହୁ ଅଟେ, ସମଦ୍ୱିବାହୁ ଅଟେ। ତାହେଲେ ଆମେ ସ୍ଥାନାଙ୍କ ଜ୍ୟାମିତି ସାହାଯ୍ୟରେ ପ୍ରମାଣ କଲେ, ଛଅଟି କ୍ୱେଶ୍ଚିନ୍‌ର ଆମେ ପ୍ରମାଣ କଲେ ଯେ ସମସ୍ତେ ସମଦ୍ୱିବାହୁ ତ୍ରିଭୁଜ ଅଟନ୍ତି। କାରଣ ସବୁ କ୍ଷେତ୍ରରେ ଆମେ ଦେଖିଲେ ଦୁଇଟି ବାହୁ କଣ ହଉଛି? ସମାନ ହଉଛି। ଆଶା କରୁଛି ଭିଡ଼ିଓଟି ଭଲ ଭାବରେ ବୁଝିପାରିଥିବ। ଏଟା ଆମର ଥିଲା ଅନୁଶୀଳନୀ 6ର 4 ନମ୍ବର ପ୍ରଶ୍ନ ଗୁଡ଼ିକର ସମାଧାନ। ପୁଣି ନେକ୍ସଟ ଭିଡ଼ିଓରେ ଆମେ ତା ପର କ୍ୱେଶ୍ଚିନ୍‌ଟି ଆଲୋଚନା କରିବା, ମାନେ 5 ନମ୍ବର କ୍ୱେଶ୍ଚିନ୍‌ର ସବୁଯାକ ମୂଲ୍ୟ ଆମେ ବାହାର କରିବା, ତାର ସମାଧାନ କରିବା। ରହିଲି। ପରଫେକ୍ଟ ଷ୍ଟଡି ସେଣ୍ଟର ଅନୁଗୁଳ, ଚ୍ୟାନେଲର ନାମ ହେଲା ପରଫେକ୍ଟ ଷ୍ଟଡି ସେଣ୍ଟର ଅନୁଗୁଳ। ସେଥିଲାଗି କେବେ ସବସ୍କ୍ରାଇବ୍ କରିବାକୁ ଭୁଲିବେ ନାହିଁ।